ଚଲ୍, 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 ଫାଇନାଲ୍ ହେଇଛେ। ଚିକସ୍ ବି ଏନ୍ତି ଲାଗୁଛି, ଏଟାକେ ପେନ୍ ମାରଲେ ଗଲସି ତାକେ। ଠିକ୍ ହବା ନା? ହାଏ ଦୋସ୍ତ, ଫେର୍ ଥରେ ଆମେ ଆସିଗଲୁ ନୂଆ ଭିଡିଓ ଆନିକରି। ଏବେ ମୁଇଁ ଖେତ୍ ବାଟେ ଆଛେଁ, ଖେତ୍ ବାଟେ ବୁଲି ଆସିଥିଲି। ଖେତ୍ ବାଟରୁ ଘରକେ ଯିବି। ଆର୍ ଆଜି ଆମର୍ ଗାଁର୍ ବଜାର, ମଙ୍ଗଳବାର ବଜାର, ମୁଇଁ ବଜାର ଯିବି। କେଁଟା ଘିନି ଯିବି, ହେଟା ବି କହୁଛେଁ। ଆଜି ମୁଇଁ ଘିନି ଯିବି ଜୀବନ ସାଥୀ। ହଁ, ସାଙ୍ଗମାନେ ଯିନ ନି ଥିବେ, ଜୀବନ ସାଥୀ ସେନ ଥିସି। ମୁଇଁ ଯିନ୍ ବାଟ ଗଲେ ବି ମୋର୍ ସାଙ୍ଗେ ଚାଲସତ୍। ଏବେ ତମେ କନଫ୍ୟୁଜ୍ ହଉଥିବ, ଜୀବନ ସାଥୀ ବେଲେ କେଁଟା କି କହୁଛତ୍ ବୋଲିକରି। ହେଲେ ଚିନ୍ତା ନି କର, କହୁଛେଁ। ଆଜି ମୁଇଁ ଚପଲ୍ ଘିନି ଯିବି, ମୋର୍ ଚପଲ୍ ଛିଡ଼ି ଗଲା ନା। ହେନ ନୁ ଯିବି, ଗାଧି କର୍ ଫ୍ରେଶ୍ ହେଇକର୍ ବଜାର ଯିବି, ଚପଲ୍ ଗୁଟେ ଘିନି ଆନବି ହୋ, କେଁ କର ଛିଡ଼ି ଗଲା ନା। ଦେଖୁଛ ଧାନ୍, ଆମର୍ ଧାନ୍ ମାନେ। ଦେଖୁଛ ଧାନ୍ ମାନେ କେତେ ବଣିଆ ହେଇଛେ, ହେଲେ କେଁ କରବ, ଠିକ୍ ଟାଇମ୍ ନା ପାଏନ୍ ନି ମାରବା, ପାଏନ୍ ନି ନା ପୁରା ଶୁଖି ଯାଉଛି। ଆର୍ ଇନ ସେଦିନ ପୂଜା କରାହେଲା, ଉଆଁସ୍ ଦିନ, ରବିବାର ଦିନ ସବକର୍ ଖେତ୍ ନା ପୂଜା କରାହେଇଛେ ନା ହୋ, ଆମର୍ ଖେତ୍ ବୋଲି ନେଇ, ଯା ଯା ଘର୍ ଖେତ୍ ଆଛେ ସବକର୍ ଘର୍। ତମକେ ଆର୍ ଗୁଟେ ଜିନିଷ୍ ଦେଖଉଛେଁ। ଚାଲ, ମୁଇଁ ତମକେ ଆର୍ ଗୁଟେ ଜିନିଷ୍ ଦେଖେଇ ନଉଛେଁ। ମୋର୍ ଲାଇଫ୍ ନା ଇ ଫାର୍ଷ୍ଟ ଟାଇମ୍ ହେଟା ଦେଖାବି ହୋ, ହେଲେ କେବେ ନି ଦେଖି ଏଥିର୍ ଭିଡିଓ ନା। ରିଅଲ୍ ଲାଇଫ୍ ନା ତ ସବୁ ଲୋକ୍ ଦେଖିଛ ବଲନ। ମୁଇଁ ଭିଡିଓ କେବେ ନି ବନେଇଥି, ହେଲେ ଆଜି ବନାବି। ପବିତ୍ର ଜାଗା ଏ ସେ ଜିନିଷ୍। ସବକର୍ ନୁ ପବିତ୍ର ଜାଗା ବେଲେ ଇନ ଲୋକ୍ ମାନେ କୁହେସତ୍ ଅପବିତ୍ର ଜାଗା, ହେଲେ ମୁଇଁ ମାନସି ସବକର୍ ନୁ ପବିତ୍ର ଜାଗା ବେଲେ ଇନ ଆମେ ଯେତେ ପାପ୍ ପୁଣ୍ୟ, ରାଗ୍ ରିସ୍ମି, ଆଟିଟ୍ୟୁଡ୍, ଇଗୋ ଦେଖେଇଥିମୁ, ସବୁ ହିସାବ୍ ଇନ ହେସି। ପୃଥିବୀ ନା ଥିବା ତକ୍ କାହାକେ ଜଲବାର୍ ନେଇ ନା, ଆଟିଟ୍ୟୁଡ୍ ଦେଖାବାର୍ ନେଇ ନା, ସବୁ ଲୋକ୍ ଏକ୍ ହେଇକରି ଥିମା, ସବୁ ହସ ଖୁସି ନା ଥିବା, ନିଜେ ବି ହସ୍ମା, ଲୋକକେ ବି ହସାମା। କିଏ ଅଧିକ୍ ପଏସା କମଉଛେ, ତାକେ ଦେଖିକରି ଜଲବାର୍ ନେଇ ନା, ତାର୍ ଗୋଡ଼କେ କେନ୍ତା କଲେ ଘିଚ୍ମୁ ବୋଲିକରି ଭାବବାର୍ ନେଇ ନା, ତାର୍ରୁ ଆମେ କେନ୍ତା ଅଧିକ୍ ପଏସା କମାମୁ, ତାର୍ରୁ ଆମେ ଆଗକେ କେନ୍ତା କରି ଯିମୁ, ହେଟା ଭାବବାର୍ ଅଛି। ଆମେ ଇ ଦୁନିଆକେ ଖାଲି ହାତେ ଆସିଛୁଁ, ଖାଲି ହାତେ ଯିମୁ। ହେଥିର୍ କାଜେ କାହାକେ ଜଲବାର୍ ନେଇ ନା, ସବୁ ମିଲିମିଶି କରି ଏକ୍ ହେଇକରି ଥିମା, ଜୀବନ ଥିବା ତକ୍। ଆମର୍ ଭଞ୍ଜା ଛେଲ୍‌କେ ଧରିଛନ୍। ଚଲ୍, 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 ଫାଇନାଲ୍ ହେଇଛେ ଆଜି। ଏଇଟା ତୋର୍ ଛେଲ୍ ହେ ସବୁ। କାଲକେ ଆମର୍ ଫାଇନାଲ୍ ଅଛେ। ଆଜି ହଉଛେ ସେମି ଫାଇନାଲ୍। ହଁ। ସେଥିଲାଗି। ହଁ। ଆମର୍ ଛେଲ୍ ଘଗରୁଛେ। ଜାନଲ ତ? ହଁ। ହେନ୍ତା ଏ। ଇ ସବୁ ଛେଲ୍ ତମରଟା ନା ହୋ? ଆମରଟା ନା, ଖାଲି ମୋରଟା ଦୁଇଟା, ଦୁଇଟା ନା। ଦୁଇ ପଟ ତାକରଟା, ଆମରଟା ସବୁ ନା। ହେନ୍ତା ହେଲେ ଖୁବ୍ ପଏସା। ମାରି ବୋଲଛେ। ହଁ, ହେନ୍ତା ଏ। ମକେ ଆର୍ ଦେବ ଆଡ଼େ। ତମକେ ଆବ ଗୋଟେ। ରକ୍ତି ଭଜା ଦେବ ନା ହୋ, ଯେନ୍ଟା ଦିଅ କି ନି ଦିଅ। ଖେତ୍ ବାଟରୁ ମୁଇଁ ଘରକେ ଆସିକରି ଗାଧି କରି ରେଡି ହେଇ ସାରଲି ନା। ତମକେ ଗୁଟେ ଜିନିଷ୍ ଦେଖାବି, ତମେ କେବେ ଦେଖିଛ କି ନି ଦେଖିଛ ଯେ ମୁଇଁ ନି ଜାନେ। ଦେଖିଛ ବେଲେ କମେଣ୍ଟ କରବ, ନି ଦେଖଲା ବେଲେ ବି କମେଣ୍ଟ କରବ, କେନ୍ ଜିନିଷ୍ ହେ। ତମକେ ଗୁଟେ ସରପ୍ରାଇଜ ଦେଖାମୁ, ଦେଖ। ଖାତା ନାଇଁ ଦିଶେ ନେ। ହେଇ ଦେଖ କିରା। କୋସା କିରା କେବେ? କୋସା କିରା। ଦେଖେ ଦେ, ଦେଖ, ତାର ଇ ମୁଡ଼ି ବାଟେ। ବାକି ସିଂ ଥିସି କେନ୍ତା, ସିଂ ଥିସି କେନ୍ତା। ଛୋଟିଆ ଛୋଟିଆ ପତର ପରା ଅଛି ନା? ଏଦି। ଖତରା ଦିଶୁଛି ବେ। ଛୋଟିଆ ଛୋଟିଆ ପତର ପରା ନି ଅଛି କି? ଇଟା ମତେ ତ କାଗଜ ଟପର ଲାଗୁଛି। ମତେ ତ ସେ କାଗଜ ବନେଇଛେ ଇଟା, ସେ ଇ ବଟରଫ୍ଲାଏ ବନେଇଛେ, କୁଡ଼େ ଲଟକାଲାଟା ଭଳିଆ ଦିଶୁଛି। ହଁ, ସେ ଇଟା ସେ କେନ୍ଟା କପଡ଼ା ନା? ହଁ। କପଡ଼ା ନା ମିଶିଛି। ହେନ୍ତି ଶୁଖି ଜିନିଷ ପରା ଦିଶୁଛି ତାର ମୁଡ଼ଟା। ବାକି ତି ସିଂ ଥିସି ତି ନେଇ ନା ଦି। ପତର ଭଳିଆ ଦିଶୁଛି, ପୁରା ଖତରନାକ ଦିଶୁଛି। ସେ କେନ୍ କରବାର ବେ? ଚିକସ୍ ବି ଏନ୍ତି ଲାଗୁଛି, ଇଟାକେ ପେନ୍ ମାରଲେ ଗଲସି ତାକେ, ନି ଗଲି। ତୋର ସାଇଡ୍ ଦେଖେ। ଇଟା ଏତ୍କି ବଡ଼ ବି ହେସି ହୋ। ବଢ଼ିଆ ଦିଶୁଛି ମାସ, ଇଟା ଗୋଟେ ଅଲଗା ଦୁନିଆ ଜୀବ୍ ଭଳିଆ ଦିଶୁଛି। ଆମର୍ ଘରେ ଆସିଥିଲା ହେଲିକପ୍ଟର ହଏ କିଟା ଗୋଟେ। ବେଲେ ଏନ୍ତି ଇଟା ହେଲିକପ୍ଟର ଏନ୍ତି ଟାଇପ୍ ର ଟା। ହେଟା ମୁଇଁ ବି ଦେଖିଛି। ଏନ୍ତି ଟାଇପ୍ ର। ଦେ ତାର ପେତକା ଦୁଇଟା। ହେଲେ ଫାଇଟର ପ୍ଲେନ୍। ଇଟା କୋସା କିରା କେଁ? ତ ତଲେ ଗିରେ ଦେଲା ଇ ଗୁଟେ। ଉପରେ ଲଟକେ ଦେମୁ, ହେଁ। ଏ ବା। ଇ ଉଲ୍ଟି ଆର୍ ଖତରନାକ ଦିଶୁଛେ ରେ। ଏବେ ମୁଇଁ ଯାଉଛେଁ ବଜାର, ଚାଲ ବଜାର ତମକେ ଦେଖଉଛେଁ। ଫାଇନାଲି ମୁଇଁ ବଜାର ପାଖକେ ଆସଲି ନା, ବଜାର ଜଲଦି ଉଠି ଯାଉଛେ ନା ହୋ ଆଜି। ମୁଇଁ ଖୁବ୍ ଲେଟ୍ ନା ଆଇଲି, ଫଟକିନା ଯାଏସିଁ, ଘିନି କରି ଯିବାର ଅଛି। ଆଜି ପ୍ୟାକିଂ କରିଦଉଛେ, 9 ନମ୍ବର। ମୋଟା ଫିତା ଗୋଟେ ଦେଖି ଭଲ ଲାଗୁଛି। ହେଁ? ମୋଟା ଫିତା ଗୋଟେ ଭଲ ଲାଗୁଛି। ଡବଲ ସିଙ୍ଗଲରଟା ନାଇଁ କି? ସିଙ୍ଗଲ ଏଇଟା ମିଲବା। ହଁ, ଏନ୍ତି ଗୋଟେ। ଏଟା ତମକୁ ଉପରେ ରାଖୁନ୍ ଏଟା। ଠିକ୍ ହବା ନା? ନେବୁ ନା ଏଟା। ଧରି ଗୋଟେ ଦଉନ୍। ମୋର୍ ଆଏବାଟା ଲେଟ୍ ହେଇଗଲା ହୋ, ବଜାର ଉଠୁଛି ନା। ଟିକେ ଫଟକିନା ଚପଲ ଉଠି ଘିନି କରି ବି ଯାଉଛେ ନା ଘରକେ। ବଜାରରୁ ମୁଇଁ ଘରକେ ଆଏଲାକେ ଦେଖୁଛ, ପେନ୍ ମାରୁଛେ ଯେ। ନି ହେଲେ ପାଗ୍ ପୁରା ଖରଖରା କରିଛି। ଘୁରି ଘୁରି ମାରୁଛି। କୁକୁରା ମାନେ ଲୁକି ଲୁକି ବୁଲୁଛ। କୁକୁରା ଗିଆ ବୋଲି ଲୁକଲେ ବେଶୀ ବର୍ଷା ହେସି ବସ। ସତ୍ ଇ କେନ୍ତା ଯେ ନି ଜାନେ। ଖାଲି ଶୁନିଛୁଁ ଲୋକମାନର କହେବାଟା। ବଜାର ଉଠୁଥିଲା ନା ଆର୍ ଗଲି ହୋ, ଟିକେ ଲେଟ୍ ହେଇଗଲା, ହେଥିକାଜେ ଆଜି ବନେଇ କରି ଦେଖେଇ ନି ପାରି। ଦାମକିଆ ଚପଲ ନାଇଁ ଘିନି, ଶସ୍ତାଟା ଗୁଟେ ଘିନି କରି ପଲେଇ ଆଇଲି। କେନ୍ କାଜେ ବଏଲେ ଖେତ୍ କଲାକେ 20 ଥରକେ ଯାଉଥିସୁଁ, ଦାମକିଆଟା ଆନବ ବଏଲେ ଖଟେ ନି ନା। ହେଥିର୍ କାଜେ 100 ଟଙ୍କିଆଟା ଗୁଟେ ଆନଲୁ, କେନ୍ କାଜେ ବଏଲେ କାଦୁ ଚିକଲ ବେଶୀ ମାଡୁଥିସୁଁ, ଫଟ୍ ପାଟ୍ ଛିଡ଼ି ବି ଯାଏସି। କେନ୍ତା ଶସ୍ତାଟା ଆନମୁ, 4 ଦିନ ପିନ୍ଧମୁ, ଫିକି ଦେମୁ, ପରେ ଘିନମା। ଯଦି ଆଜିର ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ।